ଆଜ୍ଞା ନମସ୍କାର, ଚାଷୀ ପିଲା ୟୁଟ୍ୟୁବ୍ ଚ୍ୟାନେଲ୍‌କେ ଆପଣ ସମସ୍ତଙ୍କୁ ସ୍ୱାଗତ। ଚାଲୁନ୍, ଆଜି ଗୁଟେ ଧାନ୍ ବିଷୟରେ ଜାନମା। ପହଲା ଭିଡିଓକେ ଦେଖୁନ୍, ଯେ ଦେଖି ପାରୁଛନ୍ ଏଟା ଧାନ୍ ଗଛଟା କେନ୍ତା ମଜବୁତ୍ ଅଛେ, ବହୁତ ବଢ଼ିଆ ହେଇଛେ, ପିଲ୍ ବି ଭଲ୍ ଦେଇଛେ। ଗୁଟେ ଗଛରେ ଆମେ ଦୁଇଟା ତିନିଟା ଲଗେଇଥିନୁ, ଆଜି ବର୍ତ୍ତମାନ ଦେଖି ପାରୁଛନ୍ ପିଲ୍ 40-50ଟା ଲେଖାନ୍ ଆସିଛେ ଗୁଟେ ଗୁଟେ ଗଛେ। ଦେଖି ପାରୁଛନ୍, ଧାନ୍‌ଟା ବହୁତ ବଢ଼ିଆ ହେଇଛେ। ଧାନ୍‌ର ନାଁ ତ କହେମି, ଆପଣ ଦେଖୁନ୍ ଧାନ୍ ପହଲା କେନ୍ତା ହେଇଛେ। ଦେଖିପାରୁଛନ୍, ବର୍ତ୍ତମାନ ଆମର୍ ପାଖେ ଧାନ୍‌ର ପ୍ୟାକେଟ୍ ଅଛେ। ଧାନ୍‌ର ନାଁ ହଉଛେ ଇଣ୍ଡମ୍ ହାଇବ୍ରିଡ୍ ଧାନ୍‌ଟେ। ବହୁତ ବଢ଼ିଆ ଧାନ୍। ଗୁଟେ ପ୍ୟାକେଟ୍‌ରେ 3 କେଜି ରହୁଛେ। ତାର୍ ଦାମ୍ ହଉଛେ 1275 ଟଙ୍କା। ଇ ଧାନ୍‌ଟା ଆମେ ଏକଡ଼କ 6 କେଜି ଲଗେଇ ପାରମା। ଇଣ୍ଡମ୍ ଧାନ୍‌ଟା ହାଇବ୍ରିଡ୍, ବହୁତ ବଢ଼ିଆ ଧାନ୍ ହେ। ଆଶା କରୁଛେଁ ଭିଡିଓଟା ଭଲ୍ ଲାଗିଥିବା। ଯଦି ଭିଡିଓ ଭଲ୍ ଲାଗୁଛେ, ଲାଇକ୍, କମେଣ୍ଟ ଆଉ ସେୟାର କରିବେ। ରହୁନୁ ଆଜ୍ଞା, ନମସ୍କାର।